ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣ ସାଙ୍ଗମାନେ। ଆଜଠାନୁ ଷ୍ଟାର୍ଟ ହେଇଗଲାନ ପଞ୍ଚୁକ। ଆଉ ଇଥର ମୋର୍ ମା ଆସିଛନ୍, ତ ଦୁହି ମା ଝିଅ ମିଶିକିରି ପଞ୍ଚୁକ ଆମେ 5 ଡେଜ୍ ମାନମୁ। ତ ସେଥିଲାଗି ଆମେ ସକାଲୁ ଉଠିକିରି ଜଲ୍ଦି ଫୁଲ୍ ତୁଲବା ଲାଗି ଯାଇଥିଲୁ, କାହେଲେ କି ଯଦି ଟିକେ ଲେଟ୍ ହେଇଯିବା ତାହେଲେ ଅଲଗା ମାନେ ବି ଫୁଲ୍ ତୁଲବା ଲାଗି ଆଏସନ୍, ତ ସରି ଯାଏସି। ଆଉ ଯଦି ଫୁଲ୍ ନାଇଁ ମିଲଲା ବେଲେ ଫେର୍ ମାର୍କେଟ ଖୁଲବାର୍ ତକ୍ ୱେଟ୍ କରବାର୍ ଲାଗି ପଡ଼ବା, ଆଉ ସେତେବେଲେ ତକ୍ ତ ଅଲରେଡ଼ି ବହୁତ ଲେଟ୍ ହେଇଯାଇଥିବା। ତ ସେଥିଲାଗି ଆମେ ଆଗରୁ ହିଁ ଗଲୁ ଆଉ ଫୁଲ୍ କେତେଟା ନେଇକରି ଆସ୍ଲୁ। ଯେତେ ଦରକାର ଆମ ସେ ହିସାବରେ ହିଁ ଆମେ ଫୁଲ୍ ଆନ୍ଲୁ, କାହେଲେ କି ତାର୍ ପରେ ବହୁତ ଲୋକ୍ ଆହୁରି ବି ଆସ୍ବେ ତୁଲବାର୍ ଲାଗି, ଆଉ ସେମାନଙ୍କୁ ବି ପୂଜା କରବାର୍ ଅଛେ। ବହୁତ ଥର ଏନ୍ତା ହେସି କି ଆମେ ଫୁଲ୍ ହିଁ ନାଇଁ ପାଉଁ, କାହେଲେ କି ଆଗରୁ ଆସିକିରି ପୁରା ଗଛ୍ ନଡ଼ା କରିଦେଇଥିସନ୍। ଆଉ ତ ସେ ଦୁଃଖଟା ଆମେ ଜାଣିଛୁଁ, ହେଥିଲାଗି ଆମେ ନଡ଼ା ନାଇଁ କଲୁ। ଆଉ ଯେତେ ଆମକୁ ଦରକାର ସେ ହିସାବରେ ହିଁ ଆମେ ଫୁଲ୍ ନେଇକିରି ଆସ୍ଲୁ। ଇତାର୍ ପରେ ଆମେ ଘରକେ ଆସ୍ଲା ବେଲକେ ଅଲରେଡ଼ି 10 ମିନିଟ୍ ହେଇଯାଇଥିଲାନ। ଆମେ ଟିକେ ଲେଟ୍ରେ ଚାଲିଥିଲୁ, କାହେଲେ କି ଆମେ 5 ଓ କ୍ଲକ୍ରେ ଉଠିଥିଲୁ। ଆଉ ଇତାର୍ ପରେ ମୁଇଁ ମୋର୍ ନିତ୍ୟକର୍ମ ସାରିଦେଲି, ମୋର୍ ମା ବି ନିତ୍ୟକର୍ମ ତାଙ୍କର୍ ସାରିଦେଲେ। ଆଉ ତାର୍ ପରେ ଘରର୍ ବି କେତେଟା କାମ୍ ଥିଲା, ମତେ ଝାଡ଼ୁ ଲଗାବାର୍ ଥିଲା ଆଉ ପୁଛା ବି ଲଗାବାର୍ ଥିଲା, ଯେହେତୁ ପୂଜା ଅଛେ, ସେଥିଲାଗି ପୁଛା ବି ଲଗାବାର୍ ଥିଲା। ତ ମୁଇଁ ଆଘ ସେ କାମ୍ ମାନେ ମୋର୍ ସାରିଦେଲି, ଆଉ ସେ ଭିତରେ ମା ବି ଯାଇକିରି ଗାଧିକିରି ତାଙ୍କର୍ ସେ କାମଟା ସାରିଦେଲେ। ଏବେ ମୋର୍ ଗାଧବାର୍ ପାଧବାର୍ କାମଟା ସରିଗଲାନ, ଆଉ ଏବେ ମୁଇଁ ଟିକେ ରେଡ଼ି ହେଇଯିମି। ଦେଖୁନ୍ ତ ମୋର୍ ମୁହୁଁଟା କେନ୍ତା ହେଇଛେ ଯେ ବେଙ୍ଗ ଲେଖେନ୍ ପୁରା ଫୁଲି ଯାଇଛେ। ଏକ୍ଚୁଆଲି ମୋର୍ ସକାଲୁ ଉଠବାର୍ ଅଭ୍ୟାସ୍ ନାଇଁନ। ମୁଇଁ 6, 6:30 ବଜେ ଉଠ୍ସି। ଆଜି ଜଲ୍ଦି ଉଠି ଯାଇଛେଁ, ଆଉ କାଲି ରାତି ଯେହେତୁ ଆଜି ଏଇଟା ମାନବାର୍ ଥିଲା, ତ ସେଥିଲାଗି ବହୁତ ସାରା କାମ୍ ବି ହେଇଥିଲା। ରନ୍ଧାଘର୍ ସଫା କରବାର୍ ଥିଲା, ଘରର୍ ବି ବହୁତ ସାରା ଜିନିଷ୍, କାମ୍ ମାନେ ରହିଯାଇଥିଲା। ତ ସେ ସବୁ କାମ୍ ସାରିଲା ବେଲକେ ଅଲରେଡ଼ି 12 ଉପରେ ହେଇଯାଇଥିଲାନ। ଆଉ ଲେଟ୍ରେ ବି ଶୁଇଛୁଁ ଆଉ ଜଲ୍ଦି ଉଠି ଯାଇଛୁଁ, ଆଉ ପ୍ଲସ୍ ଥଣ୍ଡା ବି ଟିକେ ଟିକେ ପଡ଼ଲାନ ନା, ସେଥିଲାଗି ବୋଧେ ମୋର୍ ମୁହୁଁଟା ପୁରା ଫୁଲି ଯାଇଛେ। ତ ଏବେ ମୁଇଁ ହେଇଯିମି ରେଡ଼ି। ରେଡ଼ି ହେବାର୍ ଲାଗି ମତେ 2 ମିନିଟ୍ ଲାଗ୍ସି। ମୁଇଁ ପୁରା ମେଗି ଏ, 2 ମିନିଟ୍ରେ ହିଁ ରେଡ଼ି ହେଇଯାଏସି। ବେଶୀ କିଛି ନାଇଁ, ଯେହେତୁ ମୋର୍ ଡ୍ରାଏ ସ୍କିନ୍ ଏ, ତ ଟିକେ ରୋଜ୍ ୱାଟର୍ ସ୍ପ୍ରେ କରିଦେସି ଆଉ ଟିକେ ସିରମ୍ ଲଗେଇଦେଲେ ହେଲା। ବାକି ସିନ୍ଦୁର ଫିନ୍ଦୁର ଯେନ୍ଟା ଲଗାବାର୍ କଥା ସେଟା ଲଗେଇଦେସି, ହେଥିରେ ମୁଇଁ ରେଡ଼ି ହିଁ ହେଇଯାଏସି। ଆଉ ରେଡ଼ି ହେଇସାରିଲା ପରେ ଏବେ ମୁଇଁ ଯିମି ସିଧା ମନ୍ଦିର୍କେ ପୂଜା କରବାର୍ ଲାଗି। ଆଉ ଅଲଗା କିଛି କାମ୍ ନାଇନ, ଏବେ ସିଧା ପୂଜା ଘରେ ଯିମା ଆଉ ପୂଜା କରବାର୍ଟା ଷ୍ଟାର୍ଟ କର୍ମା। ଏବେ ଘରର୍ ପୂଜାଟା ତ ସରିଗଲାନ, ଇହାଚିନ୍ ଯିମା ବାହାରକେ ତୁଲସୀ ଚଉରାରେ ପୂଜା କରବାର୍ ଲାଗି। ଆଉ ଯେହେତୁ ଇଟା ପଞ୍ଚୁକ ଚାଲିଛେ, ତ ମୁର୍ଜ ବନାବାର୍ ଲାଗି ପଡ଼ବା। ଆଉ ମୁର୍ଜ ଉପରେ ମୋର୍ ବେଶୀ କିଛି ଏକ୍ସପିରିଏନ୍ସ ନାଇଁନ। ଘରେ ଥିଲା ବେଲେକେ ବି ମୁଇଁ ବାହାରେ ହିଁ ରହୁଥିଲି ସବୁବେଲେ, ତ ଇ ସବୁ ଜିନିଷ୍ରେ ମୋର୍ ଇଣ୍ଟରେଷ୍ଟ ବି ହେତେ ନାଇଁ ଥାଇ, ଆଉ ପ୍ଲସ୍ କରୁ ହିଁ ନାଇଁ ଥାଇ, କେଭେ ଦେଖୁ ହିଁ ନାଇଁ ଥାଇ, ତ ଇଣ୍ଟରେଷ୍ଟ ହିଁ କେନୁ ଆସ୍ବା? ତ ଯେନ୍ଟା ଆସ୍ଲା ମତେ ସେନ୍ତା ହିସାବରେ ମୁଇଁ ବନେଇ ଦେଇଛେଁ। ପ୍ଲିଜ୍ ଦେଖିକିରି ନାଇଁ ହସ୍ବେ ଇଟାକେ। ମୋର୍ ମା କହେଲେ ଇନ ବନାସନ୍ ପଦ୍ମ, ଶଙ୍ଖ, ଗଦା, ଚକ୍ର। ତ ମତେ ଯେନ୍ତା ଆସ୍ଲା ମୁଇଁ ସେନ୍ତା ହିସାବରେ ବନେଇ ଦେଇଛେଁ। ମୋର୍ ହିସାବରେ ତ ମନେ ଭକ୍ତି ରହବାର୍ଟା ହେଟା ହିଁ ଜରୁରୀ ଏ। ଯଦି ତୁମର୍ ଇଚ୍ଛା ହିସାବରେ ତମେ ନିଜେ ଯଦି କରୁଛ, ତାହେଲେ ବହୁତ ଭଲ୍ ଜିନିଷ୍ ଏ। ତ ମୋର୍ ହେନ୍ତେ ଆଘରୁ ବହୁତ ଭକ୍ତି ଅଛେ, ବାକି ମୁଇଁ କେବେ ଏସବୁ ଜିନିଷ୍ରେ ଇନଭଲ୍ଭ ନାଇଁ ହଉଥି, କାହେଲେ କି ବହୁତ ଟାଇମ୍ ବି ନାଇଁ ମିଲୁଥାଇ ମତେ, ଯେତେବେଲେ ମୁଇଁ ଜବ୍ କରୁଥିଲି। ଆଉ ଏବେ ଯେତେବେଲେ ଘରେ ରହିଛେଁ, ମ୍ୟାରେଜ୍ ପରେ ବି ସାଙ୍ଗେ ସାଙ୍ଗେ ଛୁଆ ରହିଗଲା, ଆଉ ଛୁଆ ଫେର୍ ତାର୍ ଯତ୍ନ ନେଲା ବେଲକେ ଏବେ ମତେ 3 ବରସ୍ ଲାଗିଗଲା ଟୋଟାଲ୍ ସବୁ ଜିନିଷ୍ ମ୍ୟାନେଜ୍ କରବାର୍ ଲାଗି। ତ ଏବେ ମୁଇଁ ଫେର୍ ପୂଜା ପାଠ ଆଡ଼କେ ଆସୁଛେଁ। ତ ଯେନ୍ଟା ଆସୁଛେ ସେ ହିସାବରେ ହିଁ ମୁଇଁ କରୁଛେଁ। ଘରର୍ ପୂଜାଟା ଆମର୍ 6:30 ବଜେ ତକ୍ ସରିଗଲା। ଆଉ ଏବେ ଆମେ ବାହାରଲୁ ମନ୍ଦିର୍ ଯିବାର୍ ଲାଗି। ଆଉ ଏତେବେଲେ ତକ୍ ମୋର୍ ପୁଅ ବି ଉଠି ଯାଇଥିଲା। ତାହାକେ ଖାଲି ଆମେ କହିଲୁ ଆମେ ମନ୍ଦିର୍ ଯାଉଛୁଁ ବୋଲିକିରି, ଆଉ ସେ ରେଡ଼ି ହେଇଗଲା। ତାର୍ ଝୁମରା ବି ନାଇଁ ଛାଡ଼ବାର୍ ତାଲି ଭଲସେ, ବାକି ମନ୍ଦିର୍ ଯିବାର୍ ଲାଗି ସେ ପୁରା ରେଡ଼ି। ତ ଏବେ ଆମେ ଯାଉଛୁଁ, ଆମେ ଆମର୍ କଲୋନୀରେ ଯେନ୍ ମନ୍ଦିର୍ ଅଛେ ସେନ, ଏବେ ନୂଆ ବନା ହେଇଛେ, ତ ବହୁତ ସୁନ୍ଦର ମନ୍ଦିର୍ ଏ। ଆପଣମାନଙ୍କୁ ବି ଆସନ୍ ଦେଖାମି କେନ୍ତା ଅଛେ ମନ୍ଦିରଟା ଆମର୍। ଏବେ ଆମେ ପୂଜା ସାରିକିରି ଘରକେ ଯାଉଛୁଁ, ଆଉ ତାର୍ ପରେ ଖାନା ବି ବନାବାର୍ ଅଛେ, ଘରର୍ ଆହୁରି ବି ବହୁତ ସାରା କାମ୍ ଅଛେ। ତ ଇ ବ୍ଲଗ୍କେ ମୁଇଁ ଏତେରେ ରଖୁଛେଁ, କାଲି ଦେଖା ହେମି ଆପଣଙ୍କର୍ ସାଙ୍ଗରେ ଆଉ ଗୁଟେ ନୂଆ ବ୍ଲଗ୍ରେ।